ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ମୁଇଁ ବି ଭଲ୍ ଅଛେଁ। ଆଉ ଏତ୍କି ସାରା ଭଲ୍ ପାଇବା ଦେବାର୍ ଲାଗି ବହୁତ ବହୁତ thank you. କେତେ thank you କହେଲେ ବି ନିକେ ବହୁତ କମ୍ ଏ। ଯେନ୍ ମାନେ ବି ମତେ କମେଣ୍ଟ କରିଛନ୍ ଏତ୍କି ସାରା, ବାପରେ, ପୁରା ବୋଇଲେ ଦେଖିକରି ନିକେ ପୁରା ସତେ କାନ୍ଦି ପକାଲି କାଲି ପୁରା ଏତେ କମେଣ୍ଟ ଦେଖିକରି। ଆଉ ମତେ ଏନ୍ତା ଲାଗ୍ସି, ମୋର୍ ଦୁହି ଛୁଆ ଛଡ଼ା ନିକେ ମତେ କେହି ବି ମତେ ଭଲ୍ ନି ପାନ୍ ବାଗିର୍ ଲାଗ୍ସି। ବାକି ନିକେ ଆପଣମାନେ ଏତ୍କି ସାରା ମତେ ଭଲ୍ ପାଉଛନ୍ ଆଉ ଏତେ ଚିନ୍ତା କରୁଛନ୍ ମୋର୍ ଲାଗି, ବହୁତ ବହୁତ thank you ସମସ୍ତଙ୍କୁ। ମୁଇଁ ଯେତେ ବି ଧନ୍ୟବାଦ ଦେମି ଆପଣମାନଙ୍କୁ ନିକେ ବହୁତ କମ୍ ହେଇଯିବା। ଆଉ ମୁଇଁ ବି ଏତ୍କି ଏକା ଆପଣମାନଙ୍କୁ ସମସ୍ତଙ୍କୁ ଭଲ୍ ପାଏସି, ଆଉ ଆପଣମାନେ ହିଁ ମୋର୍ ଫ୍ୟାମିଲି। ଆଉ ମୋର୍ ତ ମୋର୍ ଜୀବନର କିଛି ବି ଭ୍ୟାଲ୍ୟୁ ନାଇନ, ଆଉ ବାକି ଲୋକର୍ ସାମ୍ନାରେ ମୋର୍ ଛୁଆ ଦୁଇଟା ଖାଲି ନ ଯାହା। ଆଉ ବାକି ଛାଡୁନ୍, ଆଉ ସବୁ କଥା ସବୁ କିଛି କହି ନି ହୁଏ। ବେଲେ ନିକେ ଆପଣମାନେ ଏତେ ସାରା ଭଲ୍ ପାଇବା ଆଶୀର୍ବାଦ ଦଉଥାଉନ୍, ଆଉ ଆପଣମାନଙ୍କର୍ ଲାଗି ଏକା ମତେ ଏଇଟେ ଗୁଟେ ନୂଆ ସାହସ ମିଲସି, ନୂଆ କିଛି କରବାର୍ ଲାଗି ଇଚ୍ଛା ଲାଗ୍ସି। ଆଉ ବାକି ପୁରା କାଣା କହେମି, ଏତେ ଖୁସ୍ ଲାଗଲା ମତେ କମେଣ୍ଟ ମାନେ ପଢ଼ିକରି। ଆଉ ସମସ୍ତଙ୍କୁ ରିପ୍ଲାଏ କରବାର୍ ଲାଗି ଚେଷ୍ଟା କରୁଛେଁ, ଯାହାକେ ବି ଯଦି ଛାଡ଼ି ହେଇଯାଇଛେ ବେଲେ ଆଉ ମାଫ୍ କରିଦେବେ। ଆଉ ପୁରା ସେମାନଙ୍କୁ ବି ବହୁତ ବହୁତ thank you, ସମସ୍ତଙ୍କୁ thank you, ଯେନ୍ ମାନେ ବି ମତେ କମେଣ୍ଟ କରିଛନ୍। ଆଉ ପୁରା ମତେ ପୁରା ଖୁସ୍ ଲାଗିଗଲା, ପୁରା ଏତେ ଖୁସ୍ ଲାଗଲା ଯେ ନି କହୁନ। ଆଉ ଇହାଦେ ଦେଖୁନ୍, ସକାଲର୍ ବାଜଲାନ ଏଇଟା 9:30 ବଜେ ଆଡ଼େ, ଯେନ୍ତା କି ଆପଣମାନେ ଜାନିଛନ୍, ସକାଲୁ ମୁଇଁ ଇହାଦେ ଏକା ମୋର୍ ଭିଡ଼ିଓ ଷ୍ଟାର୍ଟ କରସି। ଆଉ ଗାଧି ପାଧି ସାରିକିରି ପୂଜା ପୂଜି ସବୁ ସାରିଲିନ। ରିସା ଶୁଇଛେ ତାଲି, ଇସା ଯାଇଛେ ସ୍କୁଲ। ଆଉ ଆଜି ନିକେ ତାର୍ ହାଫ୍ ଡେ ଅଛେ ବୋଲିକିରି ସେ ଆଉ ଆଜି ଟିଫିନ୍ ନି ନେଇନ, ଆଜି ସକାଲୁ ତାହାକେ କିଛି ଟିଫିନ୍ ନି ଦେଇନ, ପଲେଇ ଆଏବାନ 11 ବଜେ ଆଡ଼େ, ବେଲେ ଆସିକିରି ହେଟା ଖାନା ପିନା କରବା। ବେଲେ ଚାଲୁନ୍, ମୁଇଁ ନିକେ କଟନ୍ ଶାଢ଼ୀ ତିନିଟା ଆନିଥିଲି, ହେଦିନ ଯେନ୍ ମାର୍କେଟ ନି ଯାଇଥିଲି, ବେଲେ ମୁଇଁ ଆପଣମାନଙ୍କୁ ନି ଦେଖେଇଥେଇ। ତ ଚାଲୁନ୍ ଦେଖାମି। ଆଉ ଆପଣମାନେ ସବୁବେଲେ ମତେ ପଚରାସନ୍, କଟନ୍ ଶାଢ଼ୀ କେନୁ ଆନିଛ, କାଣା ଯେ ବାଲା। ବାକି ନିକେ ମୁଇଁ ଆପଣମାନଙ୍କୁ ତିନିଟା ଆନିଛେଁ, କେନ୍ତା ଦିଶୁଛେ ଯେ ଆପଣମାନେ କହେବେ, ଦେଖିକରି କହେବେ ମତେ। ତ ଚାଲୁନ୍, ମୁଇଁ ଆପଣମାନଙ୍କୁ ମୋର୍ ଶାଢ଼ୀ ଦେଖଉଛେଁ ପହେଲା। ତ ଇଟା ଦେଖୁନ୍, ଆଉ ଇଟା ମୁଇଁ ଆନିଛେଁ ତିନିଟା ଶାଢ଼ୀ। ଆଉ ହେଦିନ ଯେନ୍ ଯାଇଥିଲି ଡକ୍ଟର ନିକେ ଯେନ୍ ଯାଇଥିଲି, ଡକ୍ଟର ଯେତେବେଲେ ମତେ କିଛି ନି, ସେ ସବୁ ଠିକ୍ ଅଛେ ବୋଇଲେ, ବେଲେ ସେଟା ନିକେ ଶାଢ଼ୀ ମାନେ ଦେଖି ପାରୁଥିବେ, ସବୁ କଲର୍ ମାନେ ଛାଡ଼ି ଗଲାନ, ଯେନ୍ଟା ବି ପିନ୍ଧୁଛେଁ ଭିଡ଼ିଓରେ ତ ଦେଖୁଥିବେ। ବେଲେ ଇଟା ମତେ ସବୁଥିରୁ ବ୍ଲାକ୍ କଲର୍ ବହୁତ ପସନ୍ଦ, ବେଲେ ବ୍ଲାକ୍ କଲର୍ ଶାଢ଼ୀ ଇଟା ମୁଇଁ ଆନିଛେଁ। ଆଉ ଏନ୍ତା ଏକା ଦିଶୁଛେ ଇଟା ଶାଢ଼ୀ। ଆଉ ସବୁ ଆପଣମାନେ ଦେଖୁଥିବେ, ପ୍ରାୟ ମୁଇଁ ବ୍ଲାଉଜ୍ ପିସ୍ ବାଲା ଆନସି, ବ୍ଲାଉଜ୍ ପିସ୍ ମ୍ୟାଚିଂଟା ହେଲେ ଭଲ୍ ଲାଗ୍ସି। ଦେଖୁନ୍, ଇଟା 1000 ଅଛେ, କରିସ୍ମାର। ଏଟା କଟିଛେ 1000ରୁ। ଆଉ ଏଇଟା ୱିଥ୍ BP। ବେଲେ ମୁଇଁ ଏଇଟା ବ୍ଲାଉଜ୍ ପିସ୍ ମାନେ ନି ବାହାର କରବାର୍ ତାଲି। ଆଉ ହେଦିନ ଟିକେ ହରବର ତରବର ଥିଲା, ଆନଲି, ଆପଣମାନଙ୍କୁ ଆମେ ଦେଖେଇଥେଇନ। ବେଲେ ଏଇଟା ବାହାର କରାମି, ବ୍ଲାଉଜ୍ ପିସ୍ ବାହାର କରାମି, ଆଉ ସିଲାବାକେ ଦେମି। ଏଇଟା ତ ଦେଖୁନ୍, ନୂଆଖାଇ ଆସୁଛେ, ଆଉ ଜନ୍ମାଷ୍ଟମୀ, ନୂଆଖାଇ, ସବୁ ତିହାର ବାହାର ଆସୁଛେ ଇହାଦେ। ଆଉ ନିକେ ଆଉ ସମ୍ବଲପୁରୀ ଶାଢ଼ୀ ଘିନବାର୍ ଲାଗି ଆର୍ ପଇସା ବି ନାଇନ। ଆର୍ ଇହାଦେ ତ ହେଟା ଶାଢ଼ୀ ପଟା ହେତେ ଘିନିଛୁ, ଆଉ ନିକେ ହେଥିର୍ ଲାଗି ଶାଢ଼ୀ ସୁଢ଼ା ନୂଆଖାଇକେ ବି ଆଉ ନି ଘିନେନ। ଆଉ ଇଥିରୁ ଗୁଟେ ଏକା ପିନ୍ଧମି ବୋଲି ଭାବିଛେଁ। ଆରୁ ଛେ ଛନେକର୍ ଲାଗି କେତେ ଫେର୍ 5-7 ହଜାର ଖର୍ଚ୍ଚା କରବେ? ଆଗକେ ଫେର୍ ପୁଅ ଜୁନ୍ତିଆ ଆସୁଛେ, ଭାଇ ଜୁନ୍ତିଆ ଆସୁଛେ, ପୁଅ ଜୁନ୍ତିଆ ଲାଗି ମାର୍ ଲାଗି ଶାଢ଼ୀ ଆନଲେ ହେଇକିରି ବେଲେ ସେଥିର୍ ଲାଗି ଏଇଟା ଗୁଟେ ଶାଢ଼ୀ ଦେଖୁନ୍, ଏଇଟା କେନ୍ତା ଦିଶୁଛେ ଯେ କହେବେ। ଆଉ ଇଟା ସେମ୍ ଏକା, ତ ଇ ଫଟୋ ଏକା ଅଛେ, ଏଇଟା ଦେଖୁନ୍। ଏଇଟା ଗୁଟେ, ଆଉ ଏଇଟା ଗୁଟେ। ଏଇଟା ବି ଦେଖୁନ୍, ଏଇଟା ବି ୱିଥ୍ BP ଅଛେ, ବ୍ଲାଉଜ୍ ପିସ୍। ଆଉ ଏଇଟା ବି 980, ଏଥିରୁ ବି କଟିଛେ ପଇସା। ଆଉ ଏଇଟା ବାକି ପିଓର ମତେ କଟନ୍ ଯେତେ ପତଲା ହେତେ ମତେ ଭଲ୍ ଲାଗ୍ସି। ଆର୍ ଯେହେତୁ ଟିକେ ମୋଟା ଅଛେ କି ନି, ବେଲେ ସେଥିର୍ ଲାଗି ପତଲା ଶାଢ଼ୀ ମାନେ ଭଲ୍ ଲାଗ୍ସି, ବେଶୀ ମୋଟା ଶାଢ଼ୀ ମାନେ ଭଲ୍ ନି ଲାଗେ। ଆଉ ଏଇଟା ଗୋଟେ କଲର୍, ମୋର୍ ତ ଫେଭରେଟ୍ କଲର୍ ବ୍ଲୁ ଆଉ ବ୍ଲାକ୍। ବେଲେ ଏଇଟା ଦେଖୁନ୍, ମସ୍ତ ଲାଗଲା ମତେ ଏଇ ଶାଢ଼ୀ। ଆଉ ଗୋଟେ ଶାଢ଼ୀ ଦେଖୁଛେ। ଆଉ ଏଇଟା ଗୋଟେ ଶାଢ଼ୀ ଦେଖୁନ୍, ଆଉ ଏଇଟା ବି 990 ଅଛେ, ଆଉ ଏଇଟା ବି କରିସ୍ମାର ହିଁ, ଆଉ ଏଇଟା ବି ବ୍ଲାଉଜ୍ ପିସ୍ ଅଛେ। ବେଲେ ଇତାର ସବୁ ବ୍ଲାଉଜ୍ ପିସ୍ ମାନେ ବାହାର କରିକିରି ସିଲାବାକେ ପଡ଼ବା, ସିଲାବାକେ ଦେବାକେ ପଡ଼ବା। ଆଉ ଏଇ ଶାଢ଼ୀ ଏନ୍ତା ଦିଶବା। ଏଇଟା ସମ୍ବଲପୁରୀ ପ୍ୟାଟର୍ନର ଶାଢ଼ୀ ଅଛେ। ଆଉ ଇତାର ବର୍ଡର ଲାଗି ବହୁତ ଭଲ୍ ଲାଗଲା ମତେ, ଜରି ବର୍ଡର ସାଙ୍ଗେ ଇନ ସମ୍ବଲପୁରୀ ବାଲା ବି ବର୍ଡର ଦେଇଥିଲା। ଆଉ ମସ୍ତ ଲାଗଲା। ତ ଏଇଟା ମୁଇଁ ଭାବୁଛେ ନୂଆଖାଇରେ ପିନ୍ଧମି, ଆଉ ସମ୍ବଲପୁରୀ ଶାଢ଼ୀ ବାଗିର୍ ବି ଦିଶିଯିବା। ଆଉ କେତେ ଶାଢ଼ୀ ଘିନମା କହୁନ୍ ତ, ପଇସା ପତର, ଛୁଆ ପିଲା ଇହାଦେ ଦୁଇ ଦୁଇଟା ହେଲା ବେଲକେ ନିକେ ନି କହୁନ, ପୁରାପୁରି ଭିଡ଼ ପଡ଼ିଯାଉଛି। ତ ଏଇଟା ମୁଇଁ ବ୍ଲାଉଜ୍ ପିସ୍ ମାନେ କାଟସି, କେନ୍ତା ଲାଗଲା ଯେ ମୋର୍ ଶାଢ଼ୀ ମାନେ କହେବେ। ଆଉ ଏଇଟା ନିକେ ମୁଇଁ କେନୁ ଆନସନ୍, କେନୁ ଆନସନ୍ ବୋଲିକରି ଯେନ୍ କହେସନ୍, ମୁଇଁ ଏଇଟା ଗୌରବ ଦୁକାନୁ ଆନସି କଟନ୍ ଶାଢ଼ୀ, ଅପ୍ସରାରୁ ବି ଆନସି, ସବୁଆଡ଼େ ମିଶିକରି ଆନସି। ବନଭରିରୁ ଆଗରୁ ଆନୁଥିଲି, ଆଉ ଜଗଦମ୍ବା ଅଛି ଆମର ଏନେ। ଭଲ୍ ଭଲ୍ ଶାଢ଼ୀ ଦୁକାନ ମାନେ ସବୁ ବଲାଙ୍ଗୀରରେ ତ ଅଛି, ଯେନ୍ ମାନେ ଅଛନ୍ ଆମର୍ ବଲାଙ୍ଗୀର ଏରିଆର ସବୁ ଜାନିଥିବେ। ଆଉ ମୁଇଁ ଏଟା ଗୌରବରୁ ଆନସି, ଗୌରବ ଦୁକାନ ଗୋଟେ ଯେନ୍ ଶାଢ଼ୀ ଦୁକାନ ଅନ୍ନପୂର୍ଣ୍ଣା ଥିଲା ଆଗରୁ, ଏଟା ଆମର୍ ଗୋପାଲଜୀ ମନ୍ଦିର ଠାନୁ, ହେଦିନେ ହେନୁ ଏକା ଇ କଟନ୍ ଶାଢ଼ୀ ମାନେ ଆନସି। ଆଉ ଫେନ୍ସି ଶାଢ଼ୀ ମାନେ ଅପ୍ସରାରୁ ଆନସି, ରୟାଲରୁ ମୋର୍ ଯେନ୍ ଜିମିଚୁର ଶାଢ଼ୀ ମାନେ ପଚରେଇଥିଲେ, ସେ ହେଟା ମାନେ ମୁଇଁ ସବୁ ଅଲଗା ଅଲଗା ଦୁକାନୁ ଆନସି। ଆଉ ଏଟା କଟନ୍ ଶାଢ଼ୀ ମାନେ ମୁଇଁ ଅନଲାଇନ୍ କେବେ ବି ଅର୍ଡ଼ର ନାଇଁ କରେ। ବେଲେ କେନ୍ତା କାଣା ପଡ଼ବା ବୋଲିକିରି। ବାକି ଆଉ ଗୁଟେ ଶାଢ଼ୀ ମାନେ ଦୁଇ ତିନିଟା ଅର୍ଡ଼ର କରାହେଇଛେ, ଆଉ ଗୁଟେ ମୁଇଁ କହେମି ଆପଣମାନଙ୍କୁ, ଆସଲେ ମୁଇଁ ଦେଖାମି, ଆସଲେ ଦେଖାମି ଆଉ ଡିଟେଲ୍ କହେମି, ହେଲା। ତ କେନ୍ତା ଲାଗଲା ମୋର୍ ଶାଢ଼ୀ ଯେ କମେଣ୍ଟ କରବେ। ଆଉ ଇଟା ଦେଖୁନ୍, ଇଟା ମୁଇଁ କାଢ଼ିଦେଲିନ ତିନିଟା ବ୍ଲାଉଜ୍ ପିସ୍, ଆଉ ଏଇଟା ତିନିଟା ଶାଢ଼ୀର ତିନିଟା। ତ ଏଇଟା ମୁଇଁ ଦେମି ସିଲାବାକେ। ଆଉ ଶାଢ଼ୀ ମାନେ ବି ବାହାର କରିଦେଇଛେ। ତ କେତେ ଜରି ଭିତରେ ଭରମା। ଏ ଶାଢ଼ୀ ଗୋଟେ ବଢ଼ିଆ ଲାଗୁଛେ ନା କଲର୍? ଏଇଟା ଗୋଟେ ବ୍ଲାକ୍। ଆଉ ମୁଇଁ ଶାଢ଼ୀ ଭାବି ଚିନ୍ତିକିରି ଘିନ୍ସି ସବୁବେଲେ। ଆଉ ମୋର୍ ପସନ୍ଦ ସବୁବେଲେ ଭଲ୍ ହିଁ ଥିସି, ସମସ୍ତେ କହେସନ୍। ତୁଇ କହ, ତୁଇ କହ। ମାମୁନ୍‌କେ ଡାକ୍। ମାମୁନ୍। ମାମୁନ୍ ହଉଛେ। ଶିବାଂଶୀ। ଶିବାଂଶୀ। ପାପାକେ ଡାକ୍। ନି ମୁଡ଼ି ଦେନା ହେନ୍ତା କରି, ଏଟା ଭାଙ୍ଗି ଯିବା। ନାଡ଼ି ବୁଡ଼ି। ନାଇଁ, ହେନ୍ତା କର୍। Mango. Apple. A for apple. Smile କର, ସ୍ମାଇଲ୍। ଚୋଡ଼ି। ତୁ ମା ହେଇଛୁ କେନ ମାମା? ମା ହେଇଛୁ। କାର୍ ମା ତେ? କାର୍ ମା ରେ? ବେବିର ମା। କେନ୍ ବେବିର ମା? ବେବିର ମା। କେନ୍ ବେବି? ରନ୍ଧା ବଢ଼ାରେ ଦେଖୁନ୍, ଆଜି ଇଟା ମାଖନ୍ ଶାଗ୍ ଆଉ କଡି ଆଉ ମାଖନ୍ ଦେଇକିରି, ଜହ୍ନି ଥାଇନି ବେଲେ ଜହ୍ନି ନି ଦେଇ, ବାକି ବି ଭଲ୍ ଲାଗ୍ସି। ଆଉ ଇଟା ପୁଟଲ୍ ଭଜା, ପୁଟଲ୍ ଆଉ ଆଲୁ ଚିପ୍ସ ବନଉଛୁଁ। ଇଟା ପୁଟଲ୍ ପୁରା ବଡ଼୍ ବଡ଼୍ ପୁଟଲ୍‌କେ ନିକେ ଦୁଇ ଦୁଇ ଫାଲ୍ କରାହେଇଛେ, ଆଉ ପତଲା ବି ନି କରାହେଇ, ମୁଟା ମୁଟା କରି ନିକେ ପୁରାପୁରି ଲୋ ଫ୍ଲେମ୍‌ରେ ଭାଜିଛେଁ। ଇଟା ପୁରା ମସ୍ତ ଲାଗ୍ବା। ରନ୍ଧା ବଢ଼ା ସରଲା, ଇହାଦେ ଇଟା ବ୍ୟାଙ୍କକେ ଟିକେ ଯାଉଛେଁ। ବ୍ୟାଙ୍କ ପାଗଲ୍ ହେଇଯିବେ ପୁରା। ହେଦିନ ଆମର୍ ବାପା ସାଙ୍ଗେ ଯାଇଥିଲୁ, କାମ୍ ନି ହେଲା, ଆଜି ଫେର୍ ତାଙ୍କର୍ ସାଙ୍ଗେ ଯିବାକେ ପଡୁଛେ। ଆଉ ଯାହା ହଉ ଟିକେ ବର୍ଷା ନି କରବାର୍। ଆସୁଛନ୍ ମାନେ। ବ୍ୟାଙ୍କର କାମ୍ ସରଲା ପରେ ସାଙ୍ଗେ ସାଙ୍ଗେ ରିଲାଏନ୍ସ ଆସ୍ଲୁ, ପାଖେ ଏକା ଅଛେ, ଅଟା ଉଟି କାଣା ନେବାର୍ ଥିଲା। ଆଉ ନିକେ ଇମାନେ ଯେନ୍ ହରବର୍ ଯେନ୍ କହୁନ, ପୁରାପୁରି ଚାଲ, ଚାଲ, ଚାଲ ବୋଲିକି ନିକେ କେନ୍ ତାଙ୍କର୍ ସାଙ୍ଗେ ମୁଇଁ ହେଥିର୍ ଲାଗି ମୁଇଁ କାହିଁ ବି ନି ଯାଏ, ମୁଇଁ ଏକ୍ଲା ମୋର୍ ଲାଗି ଭଲ୍, ଏକ୍ଲା ମୁଇଁ ଆରାମସେ ଯାଇକରି ଶାନ୍ତିରେ ଘିନା ବିକା କରସି। କେନ୍‌କେ ଗଲେ ବି ନା ଶାଢ଼ୀ ପଟା ଘିନି ଯାଅ କି ଯେନ୍ ଜିନିଷ୍ ଗଲେ ବି ନିକେ ସବୁଥିରେ ହରବର୍। ଆଉ କେନେ ନିକେ 5-10 ମିନିଟ୍ ଅଟକିବାର୍ ସେ ଲୋକ୍ ନି ସେ। ବେଲେ ନିକେ ଏକ୍ଲା ମୁଇଁ ଯହିଁ ଯାଏସିଁ, ଏକ୍ଲା ଯାଏସିଁ, ଦେଖୁଥିବେ ସବୁବେଲେ, ମୁଇଁ ସାଙ୍ଗେ ହେଥିର୍ ଲାଗି କେଭେ କାହିଁ ଯାଏନି। ଆର୍ ଇଟା ବ୍ୟାଙ୍କ କାମ୍ ଥିଲା ବୋଲିକି ଟିକେ ଇଟା ଖାଲି ଗଲି, ନାଇଁ ହେଲେ କିଛି ନାଇଁ, ହେଟା ବି ବାପା ଥିତେ ବେଲେ ବାପା ସାଙ୍ଗେ କରବାକେ ପଡ଼ିଥିତା ମତେ। ଆଉ ଇଟା ସବୁ ସାମାନ୍ ପତର୍ ଦେଖୁଥିଲି, ଆଉ ନେବାର୍ ଅଛେ କାଁ କାଣା, ଅଟା ଉଟି ବେଲେ ତାଙ୍କର୍ ସବୁ ଶ୍ରାବଣ ମାସ୍ ଚାଲିଛେ ନା, ସେଥିର୍ ଲାଗି। ତାପରେ ହେନୁ ଆସ୍ଲା ପରେ ଇଟା ପରଟା କରିଦେଲି, ଆଉ ପରଟା ପରେ ନିକେ ତରକାରୀ, ଇଟା ନିକେ ଆଲୁ ତରକାରୀ ଥିଲା ଦୁଇ ଦିନ ତଲର୍‌ଟା, ଯେନ୍ଟା ରଖିଥିଲି ସେ ରାତିରେ ଆଲୁ ତରକାରୀ ବନାଲାଟା, ଆଉ ସେଟାକେ ଗରମ କରିଦେଲି, ଆଉ ସିମିଆ ବନେଇ ଦେଇଛେଁ। ଆଉ ଏଟା ଦେଖୁନ୍, ସିମିଆ ପୁରାପୁରି ଅଧା କଂସା ବନେଇ ଦେଇଛେଁ, ଆଉ ଏଟା ଦୁଇ ବେଲ୍, ଦୁଇ ତିନି ବେଲ୍ ପଲାବା। ବେଲେ ଏଇଟା ଥିଲା ଆଜି ତାଙ୍କର ଖାନା। ଲାଗି ଭାତ, ଦାଏଲ୍, ଆଲୁ ଏନ୍‌ଛେଁ, ମୁଇଁ ଖାଇସାରିଲିନ। ଆଉ ଏଇଟା ଆମର୍ ବଡ଼ ଜେମାମଣି, ତାଙ୍କୁ ତ ଭାତ ତ ରୁଚେନି, ବେଲେ ଇ ଭାତ ସେ ଖାଏସି। ଆଉ ଏଟା ମ୍ୟାରିନେଟ୍ କରାହେଇଛେ ଆଲୁ ଆର୍ କ୍ୟାପ୍ସିକମ୍, ଏଟା ରାନ୍ଧି ରୁନ୍ଧା କରି କେନ୍ତା ଖାଇବା। ଭାତ ହେଲାନ। ତ ଇଟା ନିକେ ସେ ତାର୍ ବନେଇ ବୁନା କରି କାଁ କାଣା ସବୁ ହେଟା କରି କୁରା କରି ଖାଏବା, ତାର୍ କିଛି ଟେନସନ୍ ନାଇନ, ତାର୍ ନିଜେ ବନାସି, ନିଜେ ଖାଏସି। ଆଉ ଇଟା ଫିର୍ ସନ୍ଧ୍ୟାର ଭିଡିଓ। ବର୍ଷା ହଉଛେ ବାହାରେ ବହୁତ, ତ ବର୍ଷା ପାଗେ ସିଙ୍ଗଡ଼ା ଟିକେ ଖାଇବାକେ ମନ୍ ଲାଗଲା। ତ ଇଟା ଇଶା ଅନେଇ କରିଥିଲା ତାର୍ ବଡ଼ ବାପାକେ। ଆଉ ଆମର୍ ଇ ପାଖର୍ ସିଙ୍ଗଡ଼ା ବହୁତ ବଢ଼ିଆ ଲାଗ୍ସି, ତେତେଲ୍ ଝୋଲ୍। ଆଉ ଇଟା ମୁଇଁ ପୁରା ଆଜି ନିକେ ଚାରିଟା ସିଙ୍ଗଡ଼ା ଖାଏମି। ଆଉ ଇଟା ତ ଆଉ ଡାଏଟିଂ ନି କରବାର୍ ନ, ଆଉ ଖାନା ପିନା କରୁଛେ। ଆଉ ନି କହୁନ ଯାହା ଅବସ୍ଥା ଯେ ମୋର୍। ବେଲେ ନିକେ ମସ୍ତ ସିଙ୍ଗଡ଼ା ଆଉ ତେତେଲ୍ ଝୋଲ୍ ଆଉ ମିର୍ଚା, ଆଉ ଇଟା ଖାନା ଚାଲିଛେ। ଆଉ ଇଟା ମା ବାପା ନିନ ଯେ ନିକେ ଜାଣା ରାନ୍ଧିଦେଲେ ବି ଚଲୁଛେ। ଆଉ ଇହାଦେ ସୁଜି ଉପମା ଆଉ ତରକାରୀ ବନେଇଦେମୁ, ଆଉ ରୁଟି ରୁଟା କିଛି ନି କରୁନ। ତ ଇଟା ମୁଇଁ କୁରୁଥିଲି ଆଲୁ ଆଉ ଗାଜର। ନାନୀ ଉପମା ବନାବେ, ନାନୀ ଭଲ୍ ଉପମା ବନାସନ୍। ଆଉ ତରକାରୀ ବନାମୁ, ଆଉ କିଛି ରନ୍ଧା ବଢ଼ା ସରଲା, ଆଉ କାଁ ଟେନସନ୍ ନିନ। ଆଉ ନିହେଲେ ପାତଲଘଣ୍ଟା ଯେନ୍ ରେଟ୍ ହେଇଛେ, କାଣା ଖଟା କରବେ? ସକାଲୁ ଖଟା, ରାତି ଖଟା, କେତେ ଖଟା? ନିହେଲେ ଉପମା ଆଉ ଖଟା ବି ଭଲ୍ ଲାଗ୍ସି। ବେଲେ ଇଟା ଇଆଡ଼େ ସୁଜି, ଇଟା ସୁଜି ସିମିଆ ମିକ୍ସ କରିକିରି ଉପମା ବହୁତ ଟେଷ୍ଟି ଲାଗ୍ସି। ଆଉ ଖାଲି ବି ଭଲ୍ ଲାଗ୍ସି, ବାକି ନିକେ ସିମିଆ ଟିକେ ମିଶେଇ ଦେବେ ବେଲେ ନିକେ ଆଉ ଭଲ୍ ଲାଗ୍ସି। ତ ଏଟା ଦେଖୁନ୍, ଆଉ ଏଟା ସୁଜି ଉପମା ହେଇଗଲାନ। ଆଉ ସୁଜି ଉପମା ସବୁବେଲେ ନାନୀ ଏକା ବନାସନ୍, ଭଲ୍ ବନାସନ୍। ଆଉ ତରକାରୀ କରବାର୍ ବାକି ଅଛେ, ସୁଜି ଉପମା। ଆଉ ଏଟା ତେଆସି ଚନା ଥିଲା, ତ ମାଖନ୍ ତେଆସି ଚନା ଦେଇକରି ଗୋଟେ ତରକାରୀ ମୁଇଁ ବନାମି ଇହାଦେ। ଆଉ ଉପମା ତ ହେଇଗଲାନ, ତାକେ ଢାପି ଦେଇକରି ରଖିଦେମା, ପ୍ରେସର୍ ଥି ଏକା ବନେଇଦେମା। ଆଉ ମୋବାଇଲ୍ ଲାଗି ଟିକେ ଏନ୍ତା ଦିଶୁଛେ, ଏଟା ଭାଇ ହଲଦିଆ ଦିଶୁଛେ। ମୋର୍ ମୋବାଇଲ୍ ଗଲାନ, ମୋବାଇଲ୍ ଗୁଟେ ନୂଆଟା ଆନଲେ ହେଇକିରି କିଛି କାମ୍ ନି ଦେବାର୍ ନା, ମୋବାଇଲ୍ ଆର୍ ଭଲ୍ ନି ଦିଶବା। ବାକି ପଇସା କେନୁ ପାଏମି ହେତ୍କିଟେ ଇହାଦେ? ଚାଲୁ, ଦେଖୁଁ କାଣା ହଉଛେ। ତ ଏଇଟା ପାପଡ଼ ଭଜା ହେଲାନ, ଆଉ ଇଆଡ଼େ ଭାତ ଗରମ କରିଛନ୍ ସକାଲରଟା, ଆଉ ଡାଲି, ଆଉ ଏଇଟା ତରକାରୀ ଯେନ୍ଟା ବନେଇଥିଲି ବିନା ପିଆଜ ଲେସୁନ, ଆଲୁ, ମାଖନ୍ ଆଉ ଚନା ଗୋଟେ ଗୋଟେ। ଆଉ ସୁଜି। ଆଉ ଇଟା ନିକେ 25 ତାରିଖର ଭିଡିଓ, 24 ତାରିଖ ବାର୍ଥଡେ ଥିଲା ବାପା ଘରେ, 26 ତାରିଖ ସକାଲେ ସମସ୍ତେ ପଲାଲେ। ବେଲେ ଇ ଭିଡିଓ ଥିଲା ଯେ ନିକେ ମୁଇଁ ନି ଛାଡ଼ିଥିତାଲି। ଆଉ ନିକେ ଇଟା ବାପା ଯାଉଛନ୍ ବେଲେ ଗାଡ଼ି ଆନିଥିଲା ଅମିତ, ଇମାନେ ଥାଇନି ବୋଲିକି ସ୍କୁଟି, ଆଉ କାମ୍ ଧାମ୍ ହେଟା କରବାର୍ ଲାଗି ବାର୍ଥଡେର। ଆଉ ଇଟା ହେଥିଲାଗି ଗାଡ଼ି ଛାଡ଼ି ଆସିଥିଲେ ବାପା, ବର୍ଷା ହେଟା ବାହାରେ ହଉଥିଲା। ବେଲେ ଇଟା ନିକେ ଆୟୁଷ ଛାଡ଼ି ଦଉଛନ୍ ଫେର୍ ଘରକେ, ଘରେ ଛାଡ଼ିଦେବେ ଆଉ କାଲି ସକାଲେ ସମସ୍ତେ ହେଟା ପଲାବେ। ବେଲେ ଇଟା ଆଘର୍ ଭିଡିଓ ଏକା ଥିଲା, ବେଲେ ସେଥିର୍ଲାଗି ଛାଡ଼ି ଦେସି ବୋଇଲି। ବୋଇଲେ ବୁଲିଗଲା ବୋଇଲେ ନି ସେ ବାବୁ ଛାଡ଼ି ଦେଇଛେ। ଏ ନାଇଁ ଯା, ଏ ଦିଦି ପାଠ ପଢୁଛେ। ଏ ମାମା, ଆ।